ଇ ମୋର୍ ଡଁଡ଼କେ ଯେ ଡାକିଛେ, ହଁ, ହଁ। ସେ ଭାଇ ମତେ ଗୁଟେ ଗୀତଟେ ରିକ୍ୱେଷ୍ଟ କରିଥିଲେ। ଆଚ୍ଛା, ଆଚ୍ଛା। ସେ ଗୀତ କେନ୍ଟା ଜାନିଛୁ? ଆଜି ସୋସିଆଲ ମିଡିଆ ନ ସମସ୍ତେ ଗାଉଛନ୍, ଆଉ ସେ ଗୀତ ମୁଇଁ ନିଜେ ନାଇଁ ଗାଇ, ସେ ଗୀତ ରାଜୁ ନନ୍ଦ ଗାଇଛନ୍, ଆଉ ଡଁଡ଼ରେ ଅନେକ କଳାକାର ଗାଇଛନ୍, ଅବଶ୍ୟ ମୁଇଁ ବି ଗାଇଛେଁ। ଆଉ ସେ ଭାଇମାନେ କାଁ ବୋଲିଛନ୍? କାଁ ବୋଲଛନ୍? ଭଲ୍ ଯଦି ପାଇଛୁ, ଶୁଣ ରେ ଭଲ୍ ପାଉଥିବୁ। ଦିଲ୍ ଯଦି ଦେଇଛୁ, ଶୁଣ ରେ ଦିଲ୍ ତ ଦେଇଥିବୁ। ହେ ମହାରାଜ, ମହାରାଜ, ଖାଇଦେଲେ ହେତେ ଜାନୁଥିବୁ। ଦେବେନ୍, ମୁଇଁ ଗୀତ ଜାନେ କି ନାଇଁ ଜାନେ ଭାଇ? ଇଟା ମୋହରା ଗୀତ ଆମେ ଗାଇଛୁଁ। ଇଟା ବହୁତ ଭ୍ୟୁ ଗଲାନ, ମୋହରା ଗୀତ ଆମେ ଦେଇଛୁଁ। ମହାରାଜ, ଖାଇଦେଲେ ହେତେ ଜାନୁଥିବୁ। ଏ ଭଲ୍ ଯଦି ପାଇଛୁ, ଶୁଣ ରେ ଭଲ୍ ପାଉଥିବୁ। ଦିଲ୍ ଯଦି ଦେଇଛୁ, ଶୁଣ ରେ ଦିଲ୍ ତ ଦେଇଥିବୁ। ହେ ମହାରାଜ, ମହାରାଜ, ଖାଇଦେଲେ ହେତେ ଜାନୁଥିବୁ। ମହାରାଜ, ମହାରାଜ, ଖାଇଦେଲେ ହେତେ ଜାନୁଥିବୁ। ତୁଇ ଯେତେ ଇଗ୍ନୋର କଲେ ବି, ତୁଇ ଯେତେ ଇଗ୍ନୋର କଲେ ବି, ତତେ ଭଲ ପାଉଥିମି। ତୁଇ ମରି ମରି ମତେ ଡାକବୁ ରେ ସୁନା। ୟାରା, ତୁଇ ମତେ ମରି ମରି ଡାକବୁ। ହଁ, ତୁଇ ପରେ ସକାଲ ପାଇଲେ ମତେ ଦେଖିଲୁ। ମୋବାଇଲକେ ନି ଡୁଙ୍ଗଲେ ତୁଇ ଚଲୁ ନାଇଁ। ହଁ, ତତେ ଭଲ ପାଇ ସାରା ଦୁନିଆକେ ମୁଇଁ ଭୁଲି ଯିମି। ତୋର୍ ତ ପଛେ ପଛେ ମୁଇଁ ରହିଥିମି ସୁନା ଗୁରି। ତୋତେ ଭଲ ପାଇ ସାରା ଦୁନିଆକେ ମୁଇଁ ଭୁଲି ଯିମି। ତୋର୍ ତ ପଛେ ପଛେ ମୁଇଁ ରହିଥିମି ସୁନା ଗୁରି। ଭଲ ଯଦି ପାଇଛୁ ସୁନାରେ ଭଲ ପାଉଥିବୁ। ଦିଲ୍ ଯଦି ଦେଇଛୁ ସୁନାରେ ଦିଲ୍ ତ ଦେଇଥିବୁ। ଏ ପିଲେ, ଯାହାକେ ଭଲ ପାଉଥିବୁ, ଇଗ୍ନୋର କଲେ ଭଲ୍। ବଏଲେ? ଇଗ୍ନୋର କଲେ ଭଲ୍। ହେନ୍ତା କେ? ପହଲା ଇଗ୍ନୋର କରବା, ତାରପରେ ପଛେ ପସ୍ତେଇ ହେବା। ହଁ, ହଁ। ମୁଇଁ ହେନ୍ତା ନା ଭଲ୍ ନି ପାବୋ। କୁହା। କେନ୍ତା? ମୁଇଁ କାହାକେ କାହାକେ ଭଲ୍ ନାଇଁ ପାଏ, କାହାକେ ବିହା ନାଇଁ। ଆରେ କମାନି କିଏ କରେ ବୁଆ? ତୁମେ ମୋର୍ ମଜୁର ଚୁଲ୍ ନେଇଛ, ତୁମେ ମୋର୍ ବଇଁଶୀ ନେଇଛ। ହେଁ? ତୁମେ ମୋର୍ ମଜୁର ଚୁଲ୍ ନେଇଛ, ତୁମେ ମୋର୍ ବଇଁଶୀ ନେଇଛ। ମରା, ମରା ରେ। ଇ ଦୁତି ତମର ଆଘରଟା ହୋ। ମୋର ଆଘରଟା। ହେଟା ତୁମର ମନେ ଟିକେ କେନ୍ତା ନାଇଁ? ବୋଲେ ଭଲ୍ ପାଇଲେ ହେନ୍ତା କିନି ନଉଛେ। ହେଁ? କେତେବେଲେ ଭଲ୍ ପାଇଲେ ମୋର୍ ପେନସନ୍ ନେଇ ଯିବା ତ। ମୁଇଁ କାହିଁ ଭଲ୍ ପାଇଲେ ତୋହାର ମା। ହାଁ? ଆମର ମାତୁର। ମୁଇଁ ଏନ୍ତା ଢୁଲିଆ କାହିଁ ନାଇଁ ଦେଖି। ତୋର ପେନସନ୍ କାହିଁ ନେବା? ତୁଇ ତ କୁକୁର ନେଲା ଗୋ। ମରା, ମରା ରେ। ଦେବେନ୍ ଢୁଲିଆ କାଁ ବୋଲଛେ? ଖାଇଦେଲେ ହେତେ ଜାନୋ ଦେ। ମରା ରେ। ଖାଇଦେଲେ ହେତେ ଜାନୋ ଦିଓ। ହ୍ୟାଲୋ ଦୋସ୍ତ, ଲଭ୍ you. ଏକ ନମ୍ବର। ଇ ଗୀତରେ ମୋର୍ ଭାଇ ଭଲ୍ ଟୋନ୍ ଦେଇଛେ। ଲଭ୍ you ରେ ସୁନା ଆର୍ ପାରେ। ହଉ। ମୁଇଁ ଆଉଛେଁ ସୁନା, ତୁମେ ଜଲଦି ଯାଇକରି, ତୁମେ ମୋର୍ ଆନିଦେବି ତ? ହଁ। କେନେ ଥିବ? ହେଲା ପିଲା, ତୁଇ ଯେନ୍ ଦେଇଥିଲୁ ଟା ହଜାଲେନୁ କି ରଖିଛନ୍? ମୁଇଁ ଯେନ୍ ଦେଇଥିଲାଟା? ହଁ। କେନ୍ ମତେ ଦେଇଛେ ଆରୁ? ଯେନ୍ ଦେଇଥିଲୁ ଯେନ୍। ହେଟା ବି ଦେଖାବେ। ସେଟା ଦେଖେଇଦେଲେ ସେମାନେ ଚିହ୍ନି ପକାବେ, ଆରେ ସତେ ଆଇଛନ୍ ମୋର୍ ମକର ବୋଲବେ, ହେଲା? ତୁଇ ବି ଯିବୁ, ତୁଇ ବି ଯିବୁ, ହେଁ? ହଉ, ହଉ। ଓହୋ, ହେଟା ବୋଲୁଛ? ହଏ। ହଁ, ହଁ, ଅଛେ ଘରେ, ହେଟା ଧରିକି ଯିମୁ ଯେ। ହଁ। ଯ, ହେନ୍ତା ହେଲେ ଯ। ହଉ। ଏ ମା। ଆଁ? ମୁଇଁ ଆଉଛେଁ ଧନ। ଯ ଗୋ ବା, ଯ। ଭଲ୍ କରି ଯିବ। ହଁ। ଏ ରାନୀ, ମୁଇଁ ଆଉଛେଁ। ଦେଖ, ତୋର୍ କଥା ମାନିକି ଯାଉଛେଁ, କେନେ ଯଦି କାକଣା ଯଦି ହେବା ବେଲେ? ମୁଇଁ ବୁଝିମି। ସୁଜା ଇଞ୍ଜେକ୍ସନ ବୋଲେ ମୁଇଁ ଦେମି। କାଁ ବେଲୁ? ସୁଜା ଇଞ୍ଜେକ୍ସନ ଲାଗଲେ ମୁଇଁ ଦେମି। ଏ ବାଟେ ଘାଟେ ଜର୍ ତ ଫେଲେ। ହଁ, ମୁଇଁ ଦେମି ସୁଜା। ଏ ନାରୀ ତଲେ ତ ଦେଇଦେମି। ହେନ୍ତା ହେଲେ ଚାଲ୍ ଯିମା। ଚାଲ୍। ଯା ରେ ବା ଯା, ଆନିଦେମି ଯା। ଯା ରେ ବା, ପାଏନ୍ ଆନଲା ନାହେଲେ ବଡ଼େ ପୁନ ଆନି ଦେଇଥିତି ନା ଗୋ। ହଏ, ହେ, ଇନ୍ଦର୍ କେ ବି ମନା କଲି, ନି ମାନଲା। ଫୋନ କରିଥିଲି ଯେ, ହଁ, ଟିକେ ଛାଡ଼ିଦେମି ହେନ୍ତା ହେଲେ। ହେଲେ ଇନେ ସିନା ସକାଲୁ ଦୁରମି ମୁଇଁ ବୋଲଛେ। ଇନେ ସିନା ବର୍ଷା ହେଇଛେ ଗୋ, ଆମର ଖାଲି ଖରା ଏତେ ଟିକେ ପଡ଼ିଛେ। ଖାଲି ଖରା ବର୍ଷିଛେ। ଖରା। ତୁଇ ଆର୍ ରହେବୁ? ଚାଲ୍ ଯିମା ଚାଲ୍। ମା ତୋହୁ ଦୁତିକା ସତରେ ଚାଲିଲେ। ଆ ଚନ୍ଦ୍ରସେନାପୁରେ ପ୍ରବେଶ ହେଲେ ଗୋ, ପ୍ରବେଶ ହେଲେ। ମା ତୋହୁ ଦୁତିକା ସତରେ ଚାଲିଲେ। ଆ ଚନ୍ଦ୍ରସେନାପୁରେ ପ୍ରବେଶ ହେଲେ ଗୋ, ପ୍ରବେଶ ହେଲେ। ଶାଶୁ ଯେ ନଣନ୍ଦ କେ ନାଇଁ ଘରେ। ହେ ମାତା, ଶାଶୁ ନଣନ୍ଦ କେ ନାଇଁ ଘରେ। ତା ଶାଶୁ ନଣନ୍ଦ କେ ନାଇଁ ଘରେ। ରାଧାକୁ ଭେଟିଲେ ଏକାନ୍ତ ଯୁଗେ ମା। ରାଧିକା ଚଞ୍ଚଳ। ହର ଧରି ଦୂତୀ କର ନେଇ ନିଜ ପୁର ମକର ଲୋ। ସଖୀ ରେ, କି ନିମନ୍ତେ ବିଜେ କଲ? ଆମେ ହେନ୍ତା ସଖସୁଁ। ଆମେ ସକୁଛୁଁ ହେଟା। ଏଇ, ତୁଇ ହେତୁ କା ସେଟା। ଆମେ ବି ଦୁହେଁ ଗା, ତମେ ଦୁହେଁ ହେଲ ଆର୍ ଆମେ ଦୁହେଁ ଗା ହେଲେ କାଁ ହଉଛି? ପୁରୁଷ ପିଲାମାନେ ଚିପା ଚୁପି ହେସନ୍। ଚିପା ଚୁପି ବୋଲେ ଆନ୍ ଚିପମି ଦେଲେ। ଓଏ, ହେନ୍ତା କାଜେ, ହେନ୍ତା କରି। ଆଁ? ହେନ୍ତା କରି। ହେନ୍ତା କରି। କାଁ ଦୁଷ? ଆର୍ ମାଝି ଟୁକେଲ ମାନେ? ଓହୋ, ଲଗା ଲୁଗି ହେତ। ମୁଇଁ ଆର୍ ଜାନି କେନେ ସକଲି ଆର୍। ଯେ ମକର ଲୋ। ମାଁ ଦେଖ ତ, କେଭେ ନାଇଁ କି କାଇଁ ନାଇଁ, ତିନି ସାରଥି କେନ୍ତା ଆଇଲ ଲୋ? କେନ୍ତା ଆସଲ ବୋଲୁଛ? ହଁ। କାଁ କହେବ ମକର, ତୁମର କଥା ଟିକେ ମନେ ପଡଲା ଯେ ବୁଲି ଆଇଛେଁ। ସତେ ଲୋ? ହେଲେ ଏକଲା ଆଇଛେଁ କେଁ? କିଏ କିଏ ଆଇଛେ ସେ? ଆମର ମରଣ ହୁନିଆକେ ଧରିକିରି ଆଇଛେଁ ମୁଇଁ। ସତେ? ଦୁହି ପଟ ଆଇଛ? ଦୁହି ଲୁକ ଆଇଛୁ। ମକର ଲୋ। ହେ ମକର। ହଁ, ହଁ। ଆର୍ କିଆ ଫୁଲ କହର ଗଜା ମୁଗ, କିଆ ଫୁଲ କହର, କହର, କହର। ଆଲେ ତା ତୁଣ୍ଠି ଖଡ଼କା ମିଶା କେନ୍ତା ବତରରେ, ଭାତ ତୁମର ଆମର, ନିଆଲି ମଲି ଭାତ ତୁମର ଆମର। ଓଏ ହୋ! ସେ ଠଡ଼କା, ସେ ଠଡ଼କା। ମକର ଲୋ, ଆର୍ କିଆ ଫୁଲ କହର, ଗଜା ମୁଗ କିଆ ଫୁଲ କହର, କହର, କହର। ଲତା ତୁଣ୍ଠି ଖଡ଼କା ମିଶା କେନ୍ତା ବତରରେ, ଭାତ ତୁମର ଆମର, ନିଆଲି ମଲି ଭାତ ତୁମର ଆମର। ହେଲେ ତ ତୁଣ୍ଠି ଖଡ଼କା ମିଶା କେନ୍ତା ବତରରେ, ଭାତ ତୁମର ଆମର, ନିଆଲି ମଲି ଭାତ ତୁମର ଆମର। ହେ ମକର, ଆର୍ କାଣା ଜାନିଛ? କାଣା ଲୋ? ଆରେ ମୋର୍ ବଉଲ ଡଉଲ ଡଉଲ, ଛୁଆ ଥିଲା ବେଲେ କେନ୍ତା ଦିଶୁଥିଲ ରେ, ଏବେ ଏନ୍ତା ହେଇଗଲ। ନିଆଲି ମଲି ଏବେ ଏନ୍ତା ହେଇଗଲ। ଆରେ ମୋର୍ ବଉଲ ଡଉଲ ଡଉଲ, ଛୁଆ ଥିଲା ବେଲେ କେନ୍ତା ଦିଶୁଥିଲ ରେ, ଏବେ ଏନ୍ତା ହେଇଗଲ। ନିଆଲି ମଲି ଏବେ ଏନ୍ତା ହେଇଗଲ। ଆଲେ ତ ତୁଣ୍ଠି ଖଡ଼କା ମିଶା କେନ୍ତା ବତର, ହେଲେ ତ ତୁଣ୍ଠି ଖଡ଼କା ମିଶା କେନ୍ତା ବତରରେ, ଭାତ ତୁମର ଆମର, ନିଆଲି ମଲି ଭାତ ତୁମର ଆମର। ଯେ ମକର ଲୋ, ହେ ମତେ କୁଲାକୁଲି ଭାବେ କହ ଲୋ, ଏତ୍କି ନିଶାରେ କାହିଁ ଆଇଛେ ବୋଲୁଛେ? ସତେ କେଁ? ହଁ। ମକର ଲୋ, ହେନ୍ତା ହେଲେ କହି ଦଉଛେ, ନାଇଁ ଗାଲି ହେବ। ଇ ମା, ମକର ମାନକୁ ଗାଲି ନାଇଁ ହୁଅନ୍, କହ, କହ। ଗୁଟେ ଖବରଟେ ଆନିକରି ଆଇଛେଁ ଲୋ। କାଁ କବଲୋ? ନା ଗୋ। ଖପର ନାଇଁ ସେ ଗୋ। ଚିଠି, ଚିଠି। ସତେ? ସତେ। ମା, କିଏ ପଠେଇଛନ୍? କିଏ ପଠେଇଛନ୍? ହଁ। ହେଟା ଦେଖଲେ, ପଢି ଦେଖଲେ ଜାନବ ନ ଯେ। ସତେ କେଁ? ହେ। ଯେ ମକଲୋ। ହଁ। ହେ ଚିଠିକେ ଟିକେ ପଢିକରି ଶୁନେଇ ଦେନି। ସତେ କେଁ? ହଁ। ଶୁଣୁଥ ତ ହେଲେ। କହଲୋ। ମା ଦୂତିକା ବଇଲେ ଶୁଣଲୋ ସହି। ଆର୍ ଗୁପତ କଥା ଏ କହିବି ମୁଇଁ। ଆଲୋ ମତେ ପେଶିଛନ୍ତି ନନ୍ଦ ନନ୍ଦନ। ସେ କାହ୍ନୁ କାଇଲୋ। ହଏ, ହଏ। ହେ ମା ତୁମ ଠାରେ ତାଙ୍କର ବଲିଛି ମନ, ସେ ତ ପୁରୁଷ ଭ୍ରମର। ହଲୋ ଭାଇ, ତେ କାଁ ବୋଲୁଛ ଏଟା? କାଣା ହଁ କର? ମାଗୋ, ବନେ କଥା କହୁତ ନାଇଁ କେଁ? ତମରଟା ଲାଟ୍ରିନ୍ ଫୁଟିଛେ। ଲାଟ୍ରିନ୍। ଲାଟ୍ରିନ୍ କାଣା ବୋଲଛୁ? କାଣା ସେ? ଲଟ୍ରି। ଲଟ୍ରି। ହଁ। ମୁଇଁ ଯେ ଲାଟ୍ରିନ୍ ଫୁଟିଛେ ବୋଲଛେ। ତୁଇ ବନେ ଦିନୁ ତୁତୁଲା ଆଲୁ ନନି କେଁ? କାଁ କହେଲେ ଅଛେ, ଯେନ୍ ଦିନୁ ବୁଢ଼ା ହେନି ହେ ଦିନୁ। ଇଆଡ଼େ ସେ କିଏ ହଉଛି? ହଏ। ଲାଟ୍ରିନ୍ ନାଇଁ ସେ। ଜିଭ୍ ଟିକେ ନାଇଁ ସମ୍ଭାଳି ପାରୁଛେଁ। ଜିଭ୍ ଲଟକିଛେ। ଜିଭ୍ ଲଟକି ଯାଇଛେ। ଲାଟ୍ରିନ୍ ନି ବଲବୁ। ହଁ? ସେଟା କହେବୁ। ସେଟା। ଏ, ତମର ସେଟା ଫିଟିଛେ। Lottery, lottery. Lottery. ହଁ। ଆମକୁ ଲଟରୀ ଦରକାର ନାଇଁ, ହେନ୍ତା କଥାବାର୍ତ୍ତା କି ଭଲ ନାଇଁ ଲାଗି ଜାଣିଛ। ତମରଟା ଲଟରୀ ଫିଟିଛେ ଆର୍ ତମ ନନିଟା ଖାଲି ପେନସିଲ ବ୍ୟାଟେରୀ। Pencil battery? ଖାଲି ଲମ୍ବା ଲମ୍ବାଟା ଫିଟିଛେ ତମ ନନିଟା। ଭାଗ୍ୟ କରିଛେ। ଚିମକଲୁ। ହେନ୍ତା ନାଇଁ ଲୋ। କାଣା ଲୋ? ହେଲେ କେନ୍ତା କଥା ଅଛି ଜାନିଛ? କେନ୍ତା କଥା? ହେ ଆଜି ଶ୍ରୀହରିର ସଙ୍ଗେ, ଆର୍ ବି ହରିବ ରଙ୍ଗେ। ମତେ କହୁଛ? ଆହା। ହାଁ? ଓଏ, ଆଜି ଶ୍ରୀହରିର ସଙ୍ଗେ, ମକର ବି ହରିବ ରଙ୍ଗେ। ସଜନୀ ଲୋ। ମକର ପୂର୍ବ ଭାଗ୍ୟ ଥିଲା ତୋର। କହିଲ ଭାଗ୍ୟ କାଁ କଥା କହୁଛ, ମୋର ପୂର୍ବ ଭାଗ୍ୟ ଥିଲା। ହେନ୍ତା କଥା ମାନେ କଲା ଭଲ ଲାଗ୍ସି? ଟିକେ ହେଲେ ଲାଜ୍ ସରମ୍ ଲାଗବାର କଥା, ହେନ୍ତା କଥା କହେଲା ବେଲେ। ଇଟା କାଁ ଲାଜ୍ ସରମର କଥା ଟେ? ଯିବା, ଆଇବା, ଆଇବା, ଯିବ। ଏ, ଯିବା, ଆଇବା, ଆଇବା, ଯିବା, ଯିବା, ଆଇବା। ଆଇ ଗଲି ଆର୍ ଏଇ ଆଇଲି। ଏଇ ଆଇଲି, ଏଇ ଗଲି, ଏଇ ଆଇଲି, ଏଇ ଗଲି। ଏଟାକେ କାଣା ତୁମେ ନାଇଁ ବୁଝଲ ଯେ ମା? ମୁଇଁ ପରେ ଏଟା କାଁ କଥା କହୁଛେଁ, ଏଁ? ଯେ ତମେ ଯାହା ବି କହଲ ମକର ଯେନ୍ କଥା ନାଇଁ କହୁଛ କାଁ, ହେଟା କେବେ ବି ସମ୍ଭବ ନାଇଁ ହେଇପାରେ। କେନ୍ତା ନାଇଁ ହଏ? କି ମୁଇଁ ତମର ସାଙ୍ଗେ ଯିବି ନାଇଁ ପାରେ ଲୋ। ମା ଗୋ, କେନ୍ତା କେନ୍ତା ଜିନିଷ ମାନେ ଚଲାଲେ ସମ୍ଭବ ହଉଛେ ନା ଗୋ? କେନ୍ତା କେନ୍ତା ଜିନିଷ ମାନେ ସକୁଛେ। ଆର୍ ଇ କଥା କେନ୍ତା ନାଇଁ ସକୁଛେ ତୁମେ? ଯେ ନାଇଁ ହେଇପାରେ ଲୋ ମକର। ଜାନିଛ ତ, ଇଟା ଶାଶ୍ ନନ୍ଦର ଘର ମକର, ଆର୍ ଇଟା ଇ ଜାଗାରେ ହେନ୍ତା କାମ ନାଇଁ ଚଲେ ଜାନିଛ। ଏ ମା ନାଇଁ ଚଲେ ବଲସି। କେନ୍ତା ଜିନିଷ ମାନେ ଚଲଲା ନ ଜାନିଛୁ? 100 ବାହ୍ମଣ ଡାକବୁ ଯେନ୍ଟା, ଗୁଟେ ଭଞ୍ଜାର ଗୋଡ଼ ଧୁଇକିରି ପାଏନ୍ ପିଇବୁ ସେଟା। କାଁ ହେବା? ନି ହେଲା ଦରବ୍ ହେସି, ନି ଜୁଟଲାଟା ଜୁଟସି, ଆକାଶୁ ତରା ଛିଡ଼ସି। ଆର୍ ଯଦି ଅଶାନ୍ତି ହେଲେ କେତେ ରୁକ୍ ଦୁକ୍ ପଡ଼ସି, ଲିହି ବି ହେସି। ଯେ ନି ହେଲାଟା ଯେନ୍ କହିଲୁ କାଣା କାଣା ହେସି? ନି ହେଲାଟା ହେଟା। ଯଦି ଶାନ୍ତି ହେଲେ ଭଞ୍ଜା ମାନେ ବେଲେ, ନି ହେଲାଟା ହେସି, ଆକାଶୁ ତରା ଛିଡ଼ସି, ଇନଟା ସେନେ ଥୁଇ ଦେଲେ ଟପ୍, ସେନେ ଥୁଇ ଦେଲେ ଟପ୍। ଆର୍ କାଁ ହେସି ଜାନିଛୁ? ଆର୍ କାଁ ହେସି ଲୋ? ଛୁଆ ପିଲା ମାନେ ନି ହେଇଥିଲେ ହେସି। ହଁ। ମାଗୋ, ଭଞ୍ଜା ମାନକୁ ଶାନ୍ତି ହେଲା ପରେ ଛୁଆ ପିଲା ହଉଛି। ତମର ଘରେ ହେଲେ ନ? କାଣା? ଛୁଆ ପିଲା। ହାଡ ହେଇଛନ୍ତି ବୁଝ କହୁଛ। ତମେ ଗୁଟେ କାମ କରବ। ଇମାନେ ଯେନ୍ତା ମଟା ଧରିକି ରେଗଡି, ରେଗଡି, ରେଗଡି ଧୋଇକିରି ପାନି କେନ୍ତା ପିଇଦେଲେ, ତମେ ବି ଘା ରେଗଡି, ରେଗଡି ପିଇଦେବ। ତୁଇ କାଁ ମୋର୍ ଭଞ୍ଜା? ବା, ସେଦିନ କେନ୍ତା ସେ ଭଞ୍ଜା ବୋଇଲ, ମଟା ଧରିକି ରେଗଡି, ରେଗଡି ପିଇଲୁ। ମା ଗୋ, ହେଟା ମିତ୍ ପୁଅ ବଇନି, ଆର୍ ଏଇଛେ ବଇନି, ଆର୍ ପାନି ଟିକେ ଧୋଇକିରି ଦେଇଦେଇ। ତୁଇ ଭଞ୍ଜା ବୋଲ। ଯେ ମକର ଲୋ, ମୁଇଁ ତମର ସାଙ୍ଗେ ନାଇଁ ଯାଇପାରେ ଲୋ ମକର, ଆର୍ ହେନ୍ତା କଥା କେବେ ବି ସମ୍ଭବ ନାଇଁ ହେଇପାରେ। ଯଦି ଗୁଟେ କାମ କରବ ବୋଇଲେ କହେବ। କାଣା ଲୋ? କାଣା ଜାନିଛ? କାଣା? ତମେ ଯଦି ହେ ପିଲାକେ କହେବ ଯେ ହେମାନେ ଆଇବେ ଲୋ, ଯଦି ବି ଅମାନତି ହେଇଛନ୍, ଅବୁଝା ହେଇଛନ୍ ବୋଇଲେ ଆମେ ବୁଝେଇ ବୁଝା କରି ପଠେଇଦେମୁ। ଏ ମା, ହେ ପିଲାକେ ଫେର କହିଦେମି ତୁମର ନିକେ ଆଏବା। ହଁ। ଆର୍ ମୋର୍ ସାଙ୍ଗେ ଯାଇଥିଲେ କାଁଟା ହେଇଥିତା? ହେଟା ନାଇଁ ହେସି ଲୋ ମକର। ବହ ବାସନ ଲୋକମାନେ ଘରୁ ଗୁଡ କାଢି ନାଇଁ ପାରନ୍। ମାମୁ, ବେଲେ କାଁ କରବ ହେନ୍ତା ହେଲେ? ଖାଲି ଟୁପଲି ମାନେ ଗୁଡ କାଢସନ୍। ଟୁପଲି ମାନେ କାଢସନ୍ ଆର୍ ଭୁଆସନ୍ ମାନେ ନାଇଁ କାଢନ୍। ଭୁଗଲା ମାନେ କାଢସନ୍ ଆର୍ ଟୁକୁଲ ମାନେ ନାଇଁ କାଢନ୍। ମା ଗୋ, କେତେ କଥା କହେସି ବନ୍ଦରର୍ ମା। ହେନ୍ତା ହେଲେ ଯାଉଛେଁ ମୁଇଁ। ଯ ଲୋ ମକର। କାଁ ବୋଲି କହେମି? କହିଦେବ ଯେ, ତମର ମାଇଁ ଘରେ କହୁଛନ୍, ତମେ ପରେ ଯ ବଲବ। ଦେଖ, କିଛି ନି କରବ ପିଲାକେ। କାଁ କରମୁ? ନା ଗୋ। ଆଗୋ ଦୁତିକା ବଇଲେ ଯାଉଛି ମୁହିଁ, ଆମ ବୋଲ ସୟାନି ମାନିଲ ନାହିଁ। ହେ ମା ଶ୍ରୀ ରାଧିକା ନ ଦେଲେ ଉତ୍ତର, ଅଧା ବାଟେ ତତେ ଘିଚୁ ହୁନାର ମାରିବା କାଣିଟେ କର। ଆଗୋ ଦୁତି ପରବେଶ ମା। ଆଗୋ ଦୁତି ପରବେଶ, ଆହା ମୋର୍ କୃଷ୍ଣ ପାଶର। ପଇସା। ଦେଖଲୁ, ଦେଖଲୁ, ଇଟା ବିଶ୍ୱାସ କରବୁ? ଯେ ଦେଖିଲେ ଯଶୋଦା ସୁତ, ପୁଛନ୍ତି କହ୍ନେଇ କି ବୋଇଲେ ରେ ସଜନୀ ଗୋ ସଜନୀ। ମତେ ବନେ କହ ବୁଝାଇ ଗୋ ସଜନୀ।